ନମସ୍କାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଫ୍ରେଶ ବ୍ଲଗକେ ଆପଣମାନକୁ ସ୍ୱାଗତ। ଆରୁ ଆଜି ଆମେ ଯାଉଛୁ ନୟାଗଡ଼ ଜିଲ୍ଲା ବରକନ୍ୟା ଝରଣା। ବର ଜାଗା କହିଲେ ଶୁଣଲୁ ଲୋକାଲ ଲୋକନୁ, ତ ଆମେ ଆଜି ରାଇଡ ଷ୍ଟାର୍ଟ। ଆଉ ଇନୁ ଆସବା ରାଇଟକେ, ଇନନୁ ଅଛେ ବରକନ୍ୟା ଝରଣା। ରାଇଟକେ ଯିମା 6 କିଲୋମିଟର ନା। ବରକନ୍ୟା ଜଳପ୍ରପାତ 12 କିଲୋମିଟର, ବୁଢା ବୁଢିଆଣି 6 କିଲୋମିଟର। ଇଆଡ଼େ ରାଇଟଟା ଷ୍ଟାର୍ଟ। ଆଉ ଭିଡିଓର ଲାଷ୍ଟ ଯାଏଁ ଦେଖନ୍, ଆଉ ଗୁଟେ ସବସ୍କ୍ରାଇବ ଗୁଟେ କରିଦେବେ, ଆଉ ଭଲ ଲାଗିଲେ ସାଙ୍ଗମାନଙ୍କ ସାଙ୍ଗେ ସେୟାର କରିବେ, ଲାଇକ୍ ୟା ଡିସଲାଇକ୍ କରବା ଆପଣମାନଙ୍କର ହାତରେ। ଆଉ ମୁଁ ତ ଚାହିଁବି କେନ୍ତା କରିବେ ଏଠି, ଆଉ ସବସ୍କ୍ରାଇବ ଗୁଟେ କରିଦିଅନ୍। ଆଉ ଚାଲନ୍ ରାଇଡ ଷ୍ଟାର୍ଟ କର୍ମା। ଏ ଭାଇରେ, ଖାଲ ଢିପ ହେଇକି ଅଛେ, ଆଉ ଦୁଇ ସାଇଡରେ ନାକି ନଡିଆ ଗଛ ମାନେ ଅଛେ, ଭଲ ଲାଗୁଛେ ଭାଇ। ଇଏ ଆଡେ ଯେନ୍ ଆଡେ ଦେଖିଲେ ଖାଲି ନଡିଆ ଗଛ ଉପରେ ନଡିଆ ଗଛ। ହଁ, ଆଉ ପାହାଡ ଉପରେ ଗୋଟେ ଝରଣା ବି ଅଛେ, ଦେଖମା। ଆଉ ଭିଡିଓର ଲାଷ୍ଟ ଯାଏ ରହନ୍, ବହୁତ ହି ବଢିଆ ଲାଗବା। ଆଉ ଝରଣାକୁ ଦେଖେମା। ମୁଇଁ ଆଗରୁ ଥରେ ଯାଇଥିଲି ତ, ସେଥିଲାଗି ଯିବାର ଲାଗି ଅସୁବିଧା ନାଇଁ ହୁଏ, ଯେହେତୁ ଆମେ ରାସ୍ତାଟା ଦେଖି ଦେଇଛୁ। ଆଉ ରାସ୍ତା ଟିକେ ଖରାପ ଅଛେ। କୁକୁର ଗୁଟେ ରାସ୍ତା ଜଗୁଛେ ନା। ଏ ସାଇଡରେ ଗୁଟେ କେନାଲ ଯାଇଛେ, ଏଇଟା ପାଣି ନାଇଁ ନା କେନାଲରେ ବାକି ନା। ତ ଫାଇନାଲି ପହଞ୍ଚି ଗଲୁ ବୁଢା ବୁଢିଆଣି ଡ୍ୟାମ। ସାମ୍ନାରେ ଦେଖୁନ୍ ବୁଢା ବୁଢିଆଣି ଡ୍ୟାମ। ଚାଲ ଏଇଟା ଟିକେ ବୁଲମା, ତାପରେ ଆଗକେ ଯିମା ବରକନ୍ୟା ଝରଣା। ଏଇଟା ବୁଢା ବୁଢୀ କେତେ ବଡ ଡ୍ୟାମଟେ ହେଇଛେ। ଚାଲ ଉପରକେ ଯାଇକରି ଦେଖମା କେନ୍ତା ଡ୍ୟାମର କେନ୍ତା ଅଛି କାଣା। ଏ ରାସ୍ତା ତ ବହୁତ ହି ଖରାପ ଅଛି। ରାସ୍ତା ବନୁଛେ, ନୂଆ ନୂଆ ରାସ୍ତା ହେବା ଆଉ। ଏ ପିକନିକ କରବାର ଲାଗି ଜାଗା ଅଛି। ଏନେ ହଣ୍ଡା ହାଣ୍ଡି ବି ସବୁ ମିଲୁଛେ ରେ ଭାଇ। ଏ ବାଃ, କେଡ଼େ ସିଢ଼ିଟେ ରେ। ସିଢ଼ି ଚଢ଼ିକି ଯିବାକୁ ପଡିବ। ବୋର୍ଡ ଗୋଟେ ଲାଗିଛେ, ବୁଢା ବୁଢୀ ଡ୍ୟାମ। ଆଉ ଏନେ ଟିକେ ସିଢ଼ି ଅଛେ, ସିଢ଼ି ଚଢ଼ିକି ଉପରକେ ଯିମା। ଚାଲ, ଆରେ ଚାଲ ଯିମା। ବଢିଆ ଲାଗୁଛେ ଭାଇ। କେତେ ବଡ ଡ୍ୟାମ ଯେ ଦେଖିଲେ ଏକା ଜଣା ପଡବା। ଓହୋ। ଡ୍ୟାମ। ଏଟା ହଉଛି ବୁଢା ବୁଢିଆଣି ଡ୍ୟାମ। ହୋ, ଅଥା ଲାଗଲା ନା ଚଢ଼ି ଚଢ଼ି ସିଢ଼ି। ବଢିଆ ଡ୍ୟାମଟେ ଅଛି। କେତେ ବଡ ଡ୍ୟାମ ଅଛି ଭାଇ। ଓହୋ। ବୁଲାବୁଲି କରବାର୍ ଲାଗି ଇନେ ପିକନିକ ବି କରୁଛନ୍। ତଲେ ପିକନିକ ସେଣ୍ଟର, ଏଇଟା ଅଛି ଡ୍ୟାମ। ବାଃ, ଅଥା ଲାଗଲା ଜୋରଦାର। ମାଛ ବି ଲଗେଇଛନ୍, ଜଣା ନାଇଁ ପଡୁଥିବା, ବାକି ମାଛ ଲଗେଇଛନ୍। ପଇସା ରଖିଛନ୍। ଦୁନିଆ ମାଛ ଲଗେଇଛନ୍ ରେ ଭାଇ। ସୁରୁ ସୁରୁ ଧାନ ପହ୍ଲା ମୋର୍ ବଲା, ତାକେ ନାଇଁ କର ଗୁଲଗୁଲା, ମୋର୍ ବଲା ଝରିଗଲାନ। ହିମା ଝିରି ଝିରି କରେ ପାନି, ମୋର୍ ନନି ଖୁସା। ଇଆଡ଼େ ଗୋଟେ ଦୁରିଆରେ ଦିଶୁଥିବା ଛୋଟିଆ ଘର ଗୁଟେ। ଏଇଟା ଅଛି, ଘରଟା ଅଛି, ହୋଟେଲ ବି ଅଛି ଏନେ ବୁଲାବୁଲି। ଆଉ କପଲ ଆସିକି ରହବାର୍ ଲାଗି ବି ସୁବିଧା ଅଛେ, ବିହା ହେଲା ଲୋକ। ହନିମୁନ କରିବେ ନା, ବିହା ହେଲା ଲୋକ, ବିହା ନାଇଁ ହେଲା ଲୋକ ନାଇଁ ଆସିପାର ଭାଇ। ଆଉ ଭଲ୍ ଜାଗା। ଆଉ ବର କନ୍ୟା ତ ଯାଇନି ହୋ, ଆଉ ଦିନ କେନ୍ ଦିନ ଗଲେ ଦେଖମି। ଆଉ ଆଜି ଆକ୍ଚୁଆଲି ମୋର୍ କ୍ୟାମେରାର ପାୱାର ସରିଗଲାନ, ବ୍ୟାଟେରୀ। ଆଉ ଭିଡ଼ିଓ ଗୁଟେ ଲାଇକ୍, କମେଣ୍ଟ, ସେୟାର, ଗୋଟେ ସବସ୍କ୍ରାଇବ କରିଦେବ। ଆଉ ଗୋଟେ फिर मिलते हैं किसी और एक वीडियो के साथ, तब तक के लिए जय महाकाल।